ତ ଆଜି ଗାଡ଼ି ଆକ୍ଚୁଆଲି ବନାବାକେ ନଉଛେଁ ମୁଇଁ ସ୍କୁଟିକେ, ବାକି ଢୁଲେ ଢୁଲେ 5 କିଲୋମିଟର। ଫାଇନାଲି ମୋର୍ ଗାଡ଼ିକେ ଆନିକରି ଛାଡ଼ଲି ମୁଇଁ ଗ୍ୟାରେଜରେ, ତାର ହସ୍ପିଟାଲରେ, କାଣ୍ଡତରା ବସ୍ ଷ୍ଟପ୍ ପାଖେ। ଦେଖୁଁ କେତେ ଦିନ କେ ଆମର ଗାଡ଼ି ବନଉଛେ। ତକ୍ ଭୂତ ନି ଦେଖବାର୍ କେ, କେ ବି ନି ଦେଖବାର୍ ଲାଗୁଛେ ମତେ, କାଏଁ ବୋଇଲେ ଲାଇଫରେ କୌଣସି ଲୋକ୍ ଭୂତକେ କ୍ୟାପଚର କରି ନି ପାରେ ମୋବାଇଲରେ। ବହୁତ ବଢ଼ିଆ ଲାଗୁଛେ ଆଜି ଆମର କ୍ଷେତର କ୍ଲାଇମେଟ୍ ଆକ୍ଚୁଆଲି। ଲଗା ଦେ ବଲ୍ଲେ ବସ୍ ସିକ୍ସ। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲରେ ଥିବେ। ମୁଇଁ ବି ଆପଣଙ୍କର ସପୋର୍ଟ ପ୍ୟାର ବହୁତ ଭଲରେ ଅଛେ। ଆଉ 2-3 ଦିନ ହେଲା ବିଲକୁଲ ଜାନିଛନ୍ କାଁ ହଉଥିଲା କି ପୁରା ବାଦଲିଆ ପାଗ ହେଇଥିଲା, ବାକି ଆଜି ପୁରା ଖରା କରୁଛେ, ଭଲ ଲାଗୁଛେ। ଦେଖ, ମସ୍ତ ସୂର୍ଯ୍ୟ ଦେବତା ଉଦୟ ହେଲାନା, ଟାଇମ୍ ବି ଆସିକରି 9+ ହେଲାନା, ଭଲ ଲାଗୁଛେ ଆଜି। କାଁ ହେଲେ ଖରା ଟିକେ ନି କଲେ ଭାଇ ମଜା ନି ଆସେ। ବାକି ଗୁଟେ ପ୍ରୋବ୍ଲେମ୍ ଜାନିଛ, ଗାଡ଼ି ଖରାପ ହେଇଯାଇଥିଲା। ତ ଆଜି ଗାଡ଼ି ଆକ୍ଚୁଆଲି ବନାବାକେ ନଉଛେଁ ମୁଇଁ ସ୍କୁଟିକେ, ବାକି ଢୁଲେ ଢୁଲେ 5 କିଲୋମିଟର। ବାକି ଜାନିଛ ସ୍କୁଟି ତ ଓଜନଟା ପୁରା ହାଲତ ଖରାପ ହେବା ଭାଇ ଆଜି। ଦେଖ ରାସ୍ତା ବି କେନ୍ତା। ଚାଲ ଦେଖମା କାଣା ହଉଛେ ଯେ। ରାସ୍ତା ଦେଖ, ପୁରା ବମରୁ ଗଛ ମାନେ ଅଛେ ଆମର୍ ଗାଁର ନଦୀ ଆଡ଼େ। ଆକ୍ଚୁଆଲି ନଦୀ ଆଡ଼ୁ ଏଖେନ୍ ଆସି ଭାଇ ଢୁଲାତେ ନେବ ନା, ପୁରା ହାଲତ ଖରାପ ହେଇଯାସି, ବ୍ୟାଣ୍ଡ ବାଜି ଯାସି ଦେଖ। ଆଉ ଏନ୍ତା ବି ସ୍କୁଟି ଓଜନ ଜାନିଛ। ତାରପରେ ଇଆଡ଼େ ଏନ୍ତା କିଛି ଚାଷବାସ ମାନେ ହେଇଛେ, ଧାନ ମାନେ ତ କାଟବାଟା ଅଲରେଡ଼ି ସରିଗଲାନ। ଇଆଡ଼େ କପା ଅଛେ ଦେଖ, କପା ମାନେ ଟୁଲା ଟୁଲି ଚାଲିଛେ। ରାସ୍ତା ଦେଖ, ଆଉ ଏନ୍ତା ରାସ୍ତାରେ ମୁଇଁ ଆକ୍ଚୁଆଲି ଏବେ ଚଘା ବି ନେମି। ଦେଖ ନଦୀରେ ଭାଇ ପୁରା ବାକି ଟକ୍କର ଏବେ ପୁରା ହାର୍ଡ ମେହନତ ଲାଗ୍ବା। ଗାଡ଼ିକେ ଢୁଲାତେ ଆନବ ନା ଭାଇ 5 କିଲୋମିଟର, ପୁରା କେନ୍ତା ବାଧବା ତ ଜାନିଛ। ପୁରା ହେଲୁଆ ଟାଇଟ୍ ବସ୍, ଯେନ୍ତା not screw ଢିଲା ହେଇଯିବାନି ବସ୍ କେନ୍ତା। ଆଉ ଆକ୍ଚୁଆଲି ଆମର ଗାଡ଼ି ପ୍ରୋବ୍ଲେମ୍ ବେଲେ ଇଞ୍ଜିନ୍ ହିଁ ଥିବା ନା, ମତେ ଲାଗୁଛେ। କେନ୍ ବେଲେ ଥରେ ବନାନି ନା, ଫିର୍ ବି ଖରାପ ହେଲାନ। ଆଉ ଇଞ୍ଜିନ୍ ଖରାପ ହେଇଥିଲା କି 2.5 ବର୍ଷ ହେଲାନ ଆର୍ ନି ବି ବନାବା। ବାକି ଏବେ ଭଲ୍ ରୋଡ଼ରେ ଢୁଲାତେ ଅଛେ ଆର୍ ଅଛେ ତାରି 1.5 କିଲୋମିଟର। ଫାଇନାଲି ମୋର୍ ଗାଡ଼ିକେ ଆନିକରି ଛାଡ଼ଲି ମୁଇଁ ଗ୍ୟାରେଜରେ, ତାର ହସ୍ପିଟାଲରେ, କାଣ୍ଡତରା ବସ୍ ଷ୍ଟପ୍ ପାଖେ। ଦେଖୁଁ କେତେ ଦିନ କେ ଆମର ଗାଡ଼ି ବନଉଛେ ଯେ। ଗାଡ଼ି ଆକ୍ଚୁଆଲି 2.5 ବର୍ଷ ହେଲା ବନା, ଇଞ୍ଜିନ୍ କାମ ନି କରବାର୍, ସତକର କଲେ ହେବା। ଆର୍ time to time actually Mobil ବି ନି ଡାଲୁଥିର୍ ପୁରା। ଏଥର ତ ଶୁଖି ଯାଇଥିଲା ନା, ବିଲକୁଲ ନି ଥିର୍, ପୁରା ଡାଲଲେ ବିଲକୁଲ ନି ଥିର୍ ନା, ଆର୍ ସର୍ଭିସିଂ କଲେ ହେଥିର୍ ଲାଗି ଖରାପ ହେଇଛେ। ଦେଖୁଁ କେତେ ଦିନ ପରେ ବନଉଛେ। ଚାଲ ଏବେ ଘର୍ ଯିମା, କିଛି ନି। ତାରପରେ ଏକ୍ଜାମ୍ ଅଛେ ମୋର୍ 2-4 ଦିନ ପରେ, ଗାଡ଼ି ବନି ଯେତେବେଲେ ଭଲ୍ ହେତା, ଗାଡ଼ିରେ ଆନା ଜାନା ଗଲେ। ଆଉ 10 ଦିନ ସରଲା ପରେ ଟ୍ରାଭେଲ୍ ଷ୍ଟାର୍ଟ କର୍ମା ବହୁତ ଜଲ୍ଦି। ଗାଡ଼ିକେ ମୁଇଁ ଛାଡ଼ିଦେଲି, ଆଉ ତାପରେ ମୁଇଁ ଆକ୍ଚୁଆଲି ଚାଲି ଚାଲିକେ ଆସ୍ଲି ଘର୍। ଘର୍ ଆସ୍ଲା ପରେ ମସ୍ତ ଗାଧି ପାଧି କରି ଖାନା ପିନା ଖାନି ଆର୍ ଶୋଇ ଯାଇଥିଲି ଟିକେ। ଏବେ ଟାଇମ୍ ଆସିକରି 3:30 ହେଲାନ। ଆଉ ଡାଇରେକ୍ଟ ଘରରୁ ଉଠିକରି ଖେତ୍କି ଆସ୍ଲି। ଜାନିଛ ଭାଇ ଚାଷୀ ଘର କାମ୍। ଆଉ 2-3 ଦିନ, 2 ଦିନ କାଲି, ଆଜି ତ ବ୍ଲଗ୍ ବନାବାର ମୁଡ଼୍ରେ ବି ନିଥିର୍। କାଲି ତ ନେଇ ବନେ, କାଏଁ ଯେ ବେଲେ ଏକ୍ଜାମ୍ ବହୁତ ପାଖ୍କେ ଆସ୍ଲାନ ଭାଇ। ଆଉ ଏଇଟା ହଉଛି ମୋର 5 ନମ୍ବର ସେମିଷ୍ଟାର, ତ ବେଶୀ ଦିନ ନିନା ଆର୍। 12 ତାରିଖରୁ ସାୟଦ ଅଛେ, 12ରୁ 20 ତକ୍ ଅଛେ ଆମର 5 ସେମିଷ୍ଟାର। ତାପରେ ଆମର 6 ସେମିଷ୍ଟାର ବଚବା। 3-4 ମାସ ଗଲା ପରେ ଏପ୍ରିଲ ମେ ଆଡ଼େ ହେଇପାରେ ସେତେବେଲେ ସାୟଦ। ବାକି ଏବେ ଖେତ୍କି ଆସିଛେଁ, ଖେତେ କିଛି କାମ୍ ଅଛେ ଯେନ୍ଟା କି ଅଧା ଅଧା କାମ୍ କୁମି କରିଦେମି, ଯେନ୍ଟା ଯେତେ ହେବା ମୋର୍ ଦ୍ୱାରା ଘଣ୍ଟେ 2 ଘଣ୍ଟା ଭିତରେ। ତାରପରେ ଆର୍ କାଣା କହେମି, ଦେଖ ଆସିବାର ଟାଇମ୍ ତ ଦେଖ ଇଭିନିଂ ଟାଇମ୍। ଆର୍ ହେନ୍ତା ବି ଆଜକାଲ୍ 5 ନି ବାଜେ ନା ବେଲ୍ ବୁଡ଼ି ଯାଏସି, କାଏଁ ଶୀତ୍ ଦିନ ୱିଣ୍ଟର ସିଜନ୍ ହେନ୍ତା ହେସି। ଆଉ ଚାଷବାସ ତ ପ୍ରାୟ ଆମରଟା ଦେଖିଛ ଅଲରେଡ଼ି। ବାକି ହେନ ଗଛ୍ ଗୋଟେ କାଟା ହେଇଛେ, ଗଛ୍କେ ଘୁଚାବାର ଅଛେ, ନଡ଼େ ନୁଡ଼ା କାଟବାର ଅଛେ। ପ୍ରାୟ କାମ୍ ରହେସି ଭାଇ ଚାଷୀ ଘର ହେଥିଲେ ହେନ୍ତା କିଛି। ଆଉ ଗୋଟେ ଭିଡ଼ିଓ ବି ବନା ହେଇଥିଲା, ଯେନ୍ଟା କି ଆମର ଭୋଜି କୁନ ସଭେ ଡରିଗଲେ ବୋଲେ। ଆକ୍ଚୁଆଲି ଏଟା ଟିକେ ଏଣ୍ଟରଟେନମେଣ୍ଟ ଥିଲା, କିଛି ନି ସେ। ଲାଇଫରେ କିଛି ଜିନିଷ୍ ମାନେ ତକ୍ ଭୂତ୍ ନି ଦେଖବାର୍ କେ, କେ ବି ନି ଦେଖବାର୍ ଲାଗୁଛେ ମତେ, କାଏଁ ବେଲେ ଲାଇଫରେ କୌଣସି ଲୋକ୍ ଭୂତ୍କେ କ୍ୟାପଚର କରି ନି ପାରେ ମୋବାଇଲରେ। ବାସ୍ ଖାଲି ଏଟା ଆମର ଗୋଟେ ଏଣ୍ଟରଟେନମେଣ୍ଟ ଥିଲା। ହେଥିଲେ ବହୁତ ସାରା ଲୋକ୍ ହେନ କମେଣ୍ଟ କରିଛନ୍ କି ଭାଇ ବହୁତ ଠକୁଛ। ନାଇଁ ଭାଇ, ଠକା ଠକି ନାଇଁ, ଏଣ୍ଟରଟେନମେଣ୍ଟ ଥିଲା ରିଆଲିଟି କହେବାକେ ଗଲେ। ଆର୍ ଭୂତ୍ଟା ନାଇଁ ଥି ରିଆଲିଟି। ଭୂତ୍ ଅଛେ ସେନ, କିନ୍ତୁ କେବେ ବି ଭୂତ୍ ଯେନ୍ ଜାଗାରେ ବି ଅଛେ, ଦୁନିଆର ସବୁ ଜାଗାରେ, ଏନ୍ତା କୌଣସି ଜାଗା ବୋଲି ନି, ଭୂତ୍ ସବୁ ଜାଗାରେ ଅଛେ। କିନ୍ତୁ ଭୂତ୍ଟା କିନି ମଣିଷକେ ଦେଖା ନି ଦେ, ମାନେ ତମକୁ ଧରବା କି ତମକୁ ଆକ୍ରମଣ କରବା। ଆକ୍ରମଣ ମାନେ କାଣା ଧରସି ଗୋଟେ ଲୋକକେ ରିଆଲିଟି ଏ। ନାଇଁ ତ ସତ୍ କହେବାକେ ଗଲେ ଲାଇଫରେ ନା ମାଇଣ୍ଡ ସେଟ୍ରେ ଜାଣା ରଖିଦେବ ସେଟା ଘଟବା ହିଁ ଘଟବା ନିଶ୍ଚିତ। ତମକେ ନା ସପୋଜ that ତମେ କେନ୍ ଆଡ଼େ ଯାଉଛ ଆର୍ ତମେ ଭୂତ୍ ବାହାରୁଛେ ବାହାରୁଛେ, ତମେ ଗଛ୍ ଗୋଟେ ଦେଖିଲେ, ଖୁଟା ଗୋଟେ, ବୁଟା ଗୋଟେ ଦେଖିଲେ ବି ତମକୁ ଲାଗ୍ବା ହିଁ ସେଟା ତମକୁ ଭୂତ୍ ଏ ଏନ୍ତା। କେନ୍ ତମର ମାଇଣ୍ଡ ସେଟ୍ରେ ବସି ଯାଇଥିସି। ହେଲେ ଛୋଟିଆ ଏକ୍ଜାମ୍ପଲ୍ ଦେମି, ଥରେ ଗୋଟେ ଦୋଷୀକେ କାଁ କରାଯାଏସି, ଫାଶୀ ଦିଆଯିବାର୍ ଥିସି। ତ ନେସନ୍ ଆକ୍ଚୁଆଲି ଆମର୍ ଗୋଟେ କୋର୍ଟରେ, ତାପରେ ଫାଶୀ ଦେସନ୍ ନା ଜେଲ୍ ଯାଇ ସାରିଲେ ଜେଲ୍ରୁ ଫାଶୀ ଦେବାର୍ ଥିସି। ତ ତାକେ ପହଲା ସାଇଣ୍ଟିଷ୍ଟ ମାନେ ଚେକ୍ କରସନ୍ କି ମାଇଣ୍ଡଟା ରିସେଟ୍ କେନ୍ତା କରସି। ଆଉ ତାକେ ଫାଶୀ ଦେବାର ଆଗରୁ ପଚରା ଯାଏସି କାଣା ତୋର୍ ମନ୍ନତ ଅଛେ ପୁରା କରବାର୍ ଅଛି, ସବୁ କିଛି ସେ କହେସି। ତାର୍ପରେ ତାକେ ଗୋଟେ ନାଗ୍ ସାପ୍ ଦେଖାସନ୍ ଆଉ ତାକେ କହେସନ୍ ଯେ ନାଗ୍ ସାପ୍ ଚାବି ଦେବା, ତତେ ନାଗ୍ ସାପ୍ ଚବା ଯିବା ଏ ବୋଲସନ୍। କାଁ କରବା, ବିଚରା ତ ମରବା, ଯେନ୍ ଆଡ଼ୁ ବି ମରବାର୍ ଅଛି। ତ ତାପରେ ଠିକ୍ ଅଛେ ବୋଲସି ସେ ବିଚରା, ତାକେ କଲା କପଡ଼ା ଏନୁ ବାନ୍ଧସନ୍ ଜାନିଛ ଦୋଷୀକେ। ଆଉ ବାନ୍ଧି ଦେଲା ପରେ ସାଇଣ୍ଟିଫିକ୍ସ ମାନେ କାଁ କରସନ୍, ଡକ୍ଟର ମାନେ କାଁ କରସନ୍, ତାକେ ନାଗ ସାପ୍ ନିଶ କରି, ତାର୍ ମାଇଣ୍ଡରେ କାଣା ନାଗ ସାପ୍, ନାଗ ସାପ୍, ନାଗ ସାପ୍, ନାଗ ସାପ୍ ହିଁ ମରି ଯାଉଥିସି। ମାନେ ସେ ଭାବି ନେଇଥିସି ଅଲରେଡ଼ି, ମତେ ନାଗ ସାପ୍ ହିଁ ଚାବ୍ବା, ମୁଇଁ ନାଗ ସାପ୍‌ରେ ହିଁ ମରମି। ତ ତାର୍ ମାଇଣ୍ଡ ସେଟ୍ କାଣା ସେଟ୍ ହେଇଯାଇଥିସି ଅଲରେଡ଼ି। ତାକୁ କାଁ କରସନ୍, ଗୋଟେ ସୁଜି ଦେଖିଛ ନା, ଯେନ୍ ସୁଜି ସୂତା ଟିପସନ୍, ସୁଜି ଯେନ୍ ଟେଲର୍‌ରେ ଲାଗ୍ସି ସୁଜି, ଏନ୍ତା ସୁଜିଟେ ନେସନ୍ ଆଉ ଜଷ୍ଟ ଟଚ୍ କରିଦେସନ୍। ତ ସେ ବିଚରା ଭାବି ଦେଇଥିସି ମତେ ନାଗ ସାପ୍ ହିଁ ଚାବିଦେଲା, ଆର୍ ସେ ସେନ ଡେଥ୍ ହେଇଯାଏସି। ସେନୁ ଏକା ସାଇଣ୍ଟିଷ୍ଟ ମାନେ ସମସ୍ତେ ଜାଣିପାରସନ୍ କି ମାଇଣ୍ଡ ସେଟ୍ ହେଇଗଲା ମାନେ ସେ ମଣିଷଟା ଏନ୍ତା ଏକା ହେଇଯାଏସି। ତ ସବୁ ଜିନିଷରେ ଆମେ ଯେନ୍‌କେ ଗଲୁ ଆମେ ଡରି ମରସୁଁ। ତ ସମସ୍ତଙ୍କୁ ରିକ୍ୱେଷ୍ଟ ହେ, କୌଣସି ଜାଗାରେ ନି ଡରବ। ଯଦି ଡରିଗଲ ମାନେ ଜାନ କି କୌଣସି ଜିନିଷଟେ ବି, ମାନେ ପଶୁ ପକ୍ଷୀଟେ ଖିଡ଼ଖାଡ଼ କଲା ବେଲେ ବି ଦେବତା ଭୂତ ମଶାନ ଏନ୍ତା ଲାଗ୍ବା ଆମକୁ। ଆଉ ରିଆଲିଟିରେ ଅଛନ୍, କିନ୍ତୁ କିଏ କାହାକେ କିଛି ନି କରନ୍ ଭାଇ। କିଏ କାହାର ଯଦି କ୍ଷତି ନି କରବା ତ କୌଣସି ଲୋକ୍ କାହାର କ୍ଷତି କରବାକେ ନେଇ ଚାହନ୍। ଆମେ ବି କୌଣସି ଲୋକକେ, ଯେ କୌଣସି ଲୋକ୍, ତମକୁ ଯଦି କିଏ ଗୋଟେ ନି ପିଟବା, ତମେ ହେଲେ ତାକୁ ପିଟବାକେ ଚାହବ? କେବେ ବି ନି ଚାହବ ଭାଇ। ନିର୍ଦ୍ଦୋଷୀ କେବେ ବି ନେଇ ହୁଏ ଦୋଷ। ହେନ୍ତା ଭାଇ କଥା। ବାକି ଏଣ୍ଟରଟେନମେଣ୍ଟ ଭିଡ଼ିଓଟେ ଥିଲା, ହେଥିଲାଗି ଯଦି ଯେନ୍‌ମାନେ ଯଦି ଭାବୁଛ ଠକାଠକି, ହେନ୍ତା କିଛି ନି, ବସ୍ ଖାଲି ଏଣ୍ଟରଟେନମେଣ୍ଟ ଲାଗି ଗୋଟେ ଭିଡ଼ିଓଟେ ବନୋ ବଇନ ଆଉ ବନେଇଥିନୁ। ଆଉ ଆଗକେ ବହୁତ ବଢ଼ିଆ ଟ୍ରାଭେଲ୍ କରବାକେ ଯିମି ମାତ୍ର 10 ଦିନ, ହଁ, ହେନ୍ତା ଦେଖିଲେ 15 ଦିନ ପରେ, 15 ଦିନ ଖାଲି ମତେ ସମସ୍ତେ ସମୟ ଦିଅନ୍, ବସ୍ ଖାଲି 15 ଦିନ ପରେ ଆମେ ଟ୍ରାଭେଲ୍ ଆମର ଷ୍ଟାର୍ଟ ହେଇଯିବା ହେଲା, 15-20 ଦିନ ପରେ। ଆଉ ହେନ୍ତା କିଛି ଥିଲା, ଆଉ କାଣା କହେମି ଭାଇ, ଚାଲ କାଇଁ କାମ ଅଛି, କାମ ଧାମ ଟିକେ କରସି। ଆଉ ଆଜି ଦିନଟା ତ ହେନ୍ତା କିଛି, ଜାନିଛ, ମିଡଲ୍ ଫ୍ୟାମିଲି କଥା, କାମ ନି କଲେ ନି ଚଲେ। ବାକି କ୍ଷେତ୍ରେ ଅଛେ ଆଗେ ମୁଇଁ, ବାକି ବହୁତ ଆଜି କ୍ଲାଇମେଟ୍ ଖତରନାକ ଅଛେ, ପୁରା ବହୁତ ସୁନ୍ଦର ଅଛେ। ଦେଖ, ସବୁଆଡ଼େ ଇଆଡ଼େ ବି ବାଦଲ ଫାକି ଗଲାନ। ଆଉ ଆମର କ୍ଷେତେ ଚାଷବାସ ଇଛନ୍ ବେଷ୍ଟ ହେବା, କେନ୍ ହେଲେ ଖରା କଲେ ଡୁଲି ମାନେ ଶୁଖସି, ଡୁଲି ଜୁତା ଜୁତି ଚାଲସି, ହେଲେ କାମ ଧାମ ବି ଜବରଦସ୍ତ ହେସି। ତ ଚାଲ କିଛି କାମ କୁମ କର୍ମା, ତାରପରେ ଘରକେ ଯିମା ଆର୍ କାଣା। ବହୁତ ବଢ଼ିଆ ଲାଗୁଛେ ଆଜି ଆମର କ୍ଷେତର କ୍ଲାଇମେଟ୍ ଆକ୍ଚୁଆଲି। କାମ ଧାମ ଚାଲିଛେ, ଦେଖ ଇଆଡ଼େ ନଙ୍ଗଲ ଜୁତା ଜୁତି ସରିଗଲାନ ପ୍ରାୟରେ। ଆଉ ବାସ୍ ଇନେ କାଣା କାଣା କରବାର୍ ଯେ ସବୁ କିଛି। ଆଉ ପାଏନ୍ ଦେଖ ଆମର, ଯଦି ଏଥି ଡେଲି ବୋର୍‌ର ପାଏନ୍ ପୁରା ଯାଏସି, ତ ହେଥିଲାଗି ପୁରା ମସ୍ତ ମାନେ ସ୍ୱଚ୍ଛ ଅଛେ ଦେଖ। ଭଲ୍ ଲାଗ୍ସି ଗାଧବାକେ ବି, କ୍ଲାଇମେଟ୍ ତ ମସ୍ତ ଅଛେ। ଆଉ ଇନ ଆମର ଗୋଟେ ଗୋଲାପ ଫୁଲ୍ ଗଛ ଅଛେ, ଇତାର ଖାସିୟତ ଦେଖ ଭାଇ, ଡେଲି 10ଟା 15ଟା ଫୁଲ୍ ଫୁଟ୍ସି। ମାନେ ଆଜି ବି ପ୍ରାୟ ଫୁଲ୍ ଫୁଟିଛେ। ଦେଖ, ଏଇଟା ତିନିଟା, ତାପରେ ଏଇଟା ଦୁଇଟା, ସେଇଟା ତିନିଟା, ଚାରିଟା, ପାଞ୍ଚ, ଛଅ, ସାତ, ଆଠଟା, ନଅ, 10, 11, 12, 13, 14, ମାନେ 14ଟା 15ଟା ଫୁଲ୍ ଫୁଟ୍ସି ଦେଖ ଡେଲି। ଭଲ୍ ଲାଗ୍ସି। ଆଉ ସେନ ଅଛି ଘି କୁଆଁରୀ ଗଛ୍, ଚାଲ, ଯାକେ ଇଂଲିଶରେ ଏଲୋଭେରା କହେସନ୍। ବାକି ବହୁତ ବଢ଼ିଆ। ଆଉ କାମ ଟିକେ କିଛି କରବାର୍ ଅଛେ ମତେ ଖାଲି ଏବେ। ଆଉ ଇନ ବି ଆମର ନଡ଼ିଆ ଗଛଟେ ଦେବା ହେଇଛେ, ଯେନ୍ଟା କି ହେବ। ଆଉ ପ୍ରାୟତଃ ଆମର ଅମୃତଭଣ୍ଡା ଗଛ ମାନେ ଅଛି, ଦେଖୁଛ କେତେ ବଡ଼ ବଡ଼ଟା। ଆଉ ଏଇଟା ତ ପିଆଜ ଗୋଦାମ ଅଛି ଅଲରେଡ଼ି। ଟାଇମ୍ ବାକି ଏନ୍ତା ସନସେଟ୍ ହଉଥିଲେ ଏତ୍କି ବେଲେ କାମ କରବାକେ ବି ଭଲ୍ ଲାଗ୍ସି, ବୁଲବାକେ ବି ଭଲ୍ ଲାଗ୍ସି। ଆର୍ ଆବାଜ ଶୁନ, ଚଢ଼େଇ ଆବାଜ କେତେ ଶାନ୍ତି ଲାଗ୍ସି ନା ମନକେ। ଆଉ ଆମର ଆକ୍ଚୁଆଲି ଫୁଲ୍ ମାନେ ବି ଫୁଟୁଛେ ନା, ଦେଖ, ଯେନ୍ଟା କି ଲେହେରର। ଆଉ ଏଇଟା ଆମର ବୋର୍ ଅଛି, ହେନ ବୋରୱେଲ୍। ଗୋଟେ ହିଁ ରେଖା ଚାଷଲେ ଏବେ, ଯେନ୍ଟା କି ଅଲରେଡ଼ି ଦେଖି ପାରୁଥିବ, ଯେନ୍ ଆମେ କାମ କରୁଥିଲେ, ଦେଖଲ, ହେନ, ଏଇଠି ଦେଖ, ସାଫ୍ ଦିଶୁଥିବା ଟିକେ, ମାନେ, ଆଉ ଗୋଟେ ହିର୍, ପ୍ରାୟ ହିର୍ ମୁଇଁ ଏକା ଚାଷଲାଟା ଇଆଡ଼େ ବି। ଟାଇମ୍ ପୁରା ସନସେଟ୍ ହେଇଗଲାନ, ଇଭିନିଂ ପୁରା, ଆଉ ଟିକେ ପରେ ଅନ୍ଧକାର ହେବାକେ ଯିବା। ଆଉ ବହୁତ ଜଲ୍ଦି, କାଏଁ ବୋଇଲେ 5 ନି ବାଜବା ନା ଭାଇ, ଅନ୍ଧାର ହେବାଟା ଆରମ୍ଭ ହେଇଯାଉଛେ ଏବେ, ଶୀତ୍ ଦିନ ନା, ୱିଣ୍ଟର ସିଜନ୍। କେନ୍ତା ଅଛି କାମ ଧାମ, ଚାଲ ଯିମା ଏବେ ଘରକେ। ଟାଇମ୍ ଦେଖ, ପୁରା ଇଭିନିଂ ହେଇଗଲାନ, କିନ୍ତୁ ଆମର୍ ଗାଁର ପିଲାଙ୍କର ତ ଭାଇ ମଜା ହିଁ ମଜା। କେନ୍ ବୋଇଲେ ଇ ମାନେ ଆସିକରି ଏକା ସବୁଦିନ କ୍ରିକେଟ୍ ଖେଲୁଥିସନ୍ ଇନ ଦେଖ। ଆଉ ଡେଲି ପ୍ରାକ୍ଟିସ୍ ଚାଲିଛେ ଆକ୍ଚୁଆଲି, ନ୍ୟାସନାଲ୍ ଦେଖା ଲାଗବା, ବୁଝିଲ କି ନି? लगा दे बल्ले, बस सिक्स।